Hello everyone, welcome to our channel Maths Beginning. ଆମେ ସେଟ୍ ପାଠଟା କଣ୍ଟିନ୍ୟୁ କରୁଥିନା। ଆଜି ହଉଛେ ଇମ୍ପୋର୍ଟାଣ୍ଟ, ଯେନ୍ଟା କି ତାଲିକା ପଦ୍ଧତିରୁ ସୂତ୍ର ପଦ୍ଧତିକେ କନଭର୍ଟ କରବାଟା ଆମେ ଶିଖମା। ଆମେ ପହଲା ହେଟା ଶିଖବାର ଆଘଲିନୁ କିଛି ସିମ୍ବଲ୍ସ ମାନକେ ଭଲସେ ଜାନମା ବେଲେ ଆମକେ ଆସାନ ହେବା ସେ ସୂତ୍ର ପଦ୍ଧତିରୁ, ସରି, ତାଲିକା ପଦ୍ଧତିରୁ ସୂତ୍ର ପଦ୍ଧତିକେ କନଭର୍ଟ କରବାର ଲାଗି। ଦେଖୁନ୍, ପହଲା ସିମ୍ବଲ୍ସ ଯେନ୍ଟା ଆମେ ଅଲରେଡି ଜାନି ସାରିଛୁଁ, ଇ ବାଇରେ ଯେନ୍ଟା ଥି ସେଟା କହେସନ୍ ବିଲଙ୍ଗସ୍ ଟୁ, ଆଉ ତାର ଉପରେ ଯଦି ଗାର ପଡ଼ିଗଲା ବେଲେ ଏଇଟା କହେମା ଡଜ୍ not belong two. ଏଇଟା ଦେଖୁନ୍, ଏନ୍ତା ଗାର ଥିବା ବେଲେ ଲେସ୍ ଦେନ୍ ପଢ଼ମା, ଆଉ ଇଆଡ଼କେ ମୁହଁ ଥିବା ବେଲେ ଗ୍ରେଟର ଦେନ୍ ପଢ଼ମା। ଏନ୍ତା ଲେସ୍ ଦେନ୍ ଗାର ଥିବା ଆର୍ ତଲେ ଇକ୍ୱାଲ ଟୁ ବାଇର ଚିହ୍ନା ଥିବା ବେଲେ ଏଇଟାକେ ଲେସ୍ ଦେନ୍ ଇକ୍ୱାଲ ଟୁ ପଢ଼ମା। ଏନ୍ତା ଗ୍ରେଟର ଦେନ୍ ଥିବା ଆର୍ ତଲେ ଗାରଟେ ଥିବା ବେଲେ ଗ୍ରେଟର ଦେନ୍ ଇକ୍ୱାଲ ଟୁ ପଢ଼ମା। ଆର୍ ଏନ୍ତା ସିଧା ଗାର ଥିବା ବେଲେ ଏଟାକେ ସଚ୍ that, ଯେନ୍ଟା କି ଆମେ ସୂତ୍ର ପଦ୍ଧତିରେ ବ୍ୟବହାର କରସୁଁ। ଆଉ ଇନେ ଦେଖୁନ୍, ଇ ଦୁଇଟା ବିନ୍ଦୁ ବି ଦିଆ ହେଇଛେ, ଏଟାକେ ବି ସଚ୍ that ଏକା ପଢ଼ା ଯାଏସି, ତାର ଓଡ଼ିଆରେ ଯେପରି କି, ବେଲେ ଦୁଇଟା ସେମ୍ ଏକା ଏ। ଆର୍ ଗୁଟେ ଜିନିଷ ମାନେ ସୋର ରଖବେ, N କେ କହେସନ୍ ଗଣନ ସଂଖ୍ୟା ମାନଙ୍କର ସେଟ୍, ଯେନ୍ଟା କି 1 ରୁ ଆରମ୍ଭ ହେସି ଆରୁ ଅସଂଖ୍ୟ ତକ୍ ଯାଇଥିସି। ହେନ୍ତା N star କେ କାଣା କହେସନ୍? ସମ୍ପ୍ରସାରିତ ସ୍ୱାଭାବିକ ସଂଖ୍ୟା ମାନଙ୍କର ସେଟ୍। ଇଟା ଖାଲି 0 ଅଛେ ନ, ଗଣନ ସଂଖ୍ୟା ସବୁ ଅଛେ, ଆଉ ଆକାଡ଼େ ଖାଲି 0ଟେ ଲାଗିଯାଇଛେ। Z ପୂର୍ଣ୍ଣ ସଂଖ୍ୟା ମାନଙ୍କର ସେଟ୍, ଯେନ୍ଟା କି 0 ରହେସି, ±1, ±2, ±3, ଏନ୍ତା ଇଟା ଚାଲିଥିବା ନ। ରାଇଟ୍ ସାଇଡ୍ ସବୁ ଧନାତ୍ମକ ପୂର୍ଣ୍ଣ ସଂଖ୍ୟା ଆଉ ଲେଫ୍ଟ ସାଇଡ୍ ସବୁ ଋଣାତ୍ମକ ପୂର୍ଣ୍ଣ ସଂଖ୍ୟା। Q ପରିମେୟ ସଂଖ୍ୟା ମାନଙ୍କର ସେଟ୍। ପରିମେୟ ସଂଖ୍ୟା କେନ୍ତା ରହେସି? P Bai Q ଫର୍ମରେ ରହେସି। Q not equal to 0 ହେବାର କଥା, ଯେନ୍ତା କି ଇନେ ଆମେ 1/2 ଲେଖି ପାରମା, 1/2, ଆମେ 3/6 ଲେଖି ପାରମା। ଏଟାକେ ଯଦି ଆମେ କାଟମା ବେଲେ 1/2 ଏକା ହଉଛେ, ବେଲେ ଅଲଗାଟା ଲେଖମା, 4/9 ଲେଖି ପାରମା ଆମେ। ଇଟା ସବୁ କାଣା? ପରିମେୟ ସଂଖ୍ୟା। ତ ପରିମେୟ ସଂଖ୍ୟା ମାନଙ୍କର ସେଟ୍ କେ କାଣା କହେମା? Q କହେମା। ଆସୁନ୍ ଦେଖମା ଆମେ ସେଟ୍ ର ଲିଖନ। ଦେଖୁନ୍, ସେଟ୍ ର ଲିଖନ, ପ୍ରେଜେଣ୍ଟେସନ ଅଫ ସେଟ୍ସ। ଇଟାକେ ଆମେ ଦୁଇ ପ୍ରକାର ହିସାବେ ସେଟ୍ କେ ଲେଖି ପାରମା। ଗୁଟେ ହଉଛେ ତାଲିକା ପଦ୍ଧତିରେ ଆଉ ଗୁଟେ ହଉଛେ ସୂତ୍ର ପଦ୍ଧତିରେ। ଯେ କୌଣସି ସେଟ୍ ହଉ, ଆମେ ତାଲିକା ପଦ୍ଧତିରେ ଲେଖସୁଁ। କିଛି ସେଟ୍ ଅଛନ୍ ଯେନ୍ ମାନକେ ତାଲିକା ପଦ୍ଧତିରେ ଲେଖବାଟା ଟିକେ କଷ୍ଟସାଧ୍ୟ ହେବା ବା କଷ୍ଟକର ହେବା, ସେଟାକେ ଆମେ ସୂତ୍ର ପଦ୍ଧତିରେ ଲେଖସୁଁ। ପହଲା ଦେଖୁନ୍, ତାଲିକା ପଦ୍ଧତିରେ ଲେଖଲା ବେଲେ ଆପଣ ମାନେ କାଣା ସୋର ରଖବାର ପଡ଼ବା? ପହଲା, ଗୁଟେ ସେଟ୍ ଟେ ଆପଣ ମାନେ ଗଠନ କଲେ, ତ ପହଲା ଗୁଟେ ଯୋଡ଼ା କୁଟିଲ ବନ୍ଧନୀ ଭିତରେ ସବୁ ତାର ଉପାଦାନ ମାନକେ ରଖବେ ତାଲିକା ପଦ୍ଧତିରେ। ଭାବି ନଉନ୍, ମୁଇଁ ଇନେ ଗୁଟେ ସେଟ୍ ଟେ ଗଠନ କରନି, A set. ତାର ଇନେ ଆମେ ରଖନା ଉପାଦାନ ମାନେ A, E, I, O, U ଆମେ ରଖନା ଇଟା। ଇନେ ଆମେ ଇଂରାଜୀ ବର୍ଣ୍ଣମାଲାର ଭାୱେଲ୍ସ ମାନକେ ସବୁ ରଖନା। ତ A, E, I, O, U। ଦେଖୁନ୍, ଗୁଟେ ଉପାଦାନ ପରେ କମା, ଗୁଟେ ଉପାଦାନ ପରେ କମା ବ୍ୟବହାର କରତେ ଯିବେ। ପହଲା ତ ଗୁଟେ ସେଟ୍ ଟେ ଲେଖଲା ବେଲେ ଗୁଟେ ଯୋଡ଼ା କୁଟିଲ ବନ୍ଧନୀ ବ୍ୟବହାର କରବେ, ତାପରେ ଗୁଟେ ଉପାଦାନ ପରେ ଗୁଟେ କମା ବ୍ୟବହାର କରତେ ଯିବେ। ଇଟା ଥିଲା ତାଲିକା ପଦ୍ଧତିରେ। ଆଉ କିଛି ଅଛନ୍ ଯେନ୍ ସେଟ୍ସ ମାନକେ ଆମେ ତାଲିକା ପଦ୍ଧତିରେ ଲେଖବାଟା ଟିକେ କଷ୍ଟସାଧ୍ୟ ହେସି, ସେଥିର୍ଲାଗି ଆମେ ସେଟାକେ ସୂତ୍ର ପଦ୍ଧତିରେ ଲେଖବାର୍ ଲାଗି ଚେଷ୍ଟା କରମା। ଦେଖୁନ୍, ମୁଇଁ କହେନି ଗୁଟେ ସେଟ୍ ଟେ ସମସ୍ତ ଭାରତୀୟ ମାନଙ୍କର ସେଟ୍ ବେନି। ଏଟାକେ ଆମେ ତାଲିକା ପଦ୍ଧତିରେ ଲେଖବାଟା ବହୁତ କଷ୍ଟସାଧ୍ୟ ହେବା। ଇନେ ଆମେ କାଁ କରମା, ଏଟାକେ ସୂତ୍ର ପଦ୍ଧତିରେ ଲେଖମା। ସୂତ୍ର ପଦ୍ଧତିରେ ଗୁଟେ ଗାରଟେ ଥିଲା ଏନ୍ତା କରି ଚିହ୍ନାଟେ, ଏଟା କାଣା ପଢ଼ସନ୍? ସଚ୍ that, କିମ୍ବା ଆମେ ଦୁଇଟା ବିନ୍ଦୁ ବି ଦେଇଦେମା ବେଲେ ଏଟାକେ ସଚ୍ that ରେ ପଢ଼ମା। ତ ମୁଇଁ କହେମି ସମସ୍ତ ଭାରତୀୟ ମାନଙ୍କର ସେଟ୍ କେ ମୁଇଁ କାଣା ପଢ଼ମି? X such that X ଜଣେ ଭାରତୀୟ। X such that X ଜଣେ ଭାରତୀୟ। ଭାବି ନଉନ୍, ଯେନ୍ ଆମେ ସେଟ୍ ଟେ ନେନା, ସମସ୍ତ ଭାରତୀୟ ମାନକେ ମୁଇଁ କାଣା ନେନି? S set ରେ ନେନି। ତ ଇନେ X such that X ଜଣେ ଭାରତୀୟ। ଇଟା ଯାହା ବି ସବୁ ଆସିଯିବେ ଗୁଟେ ଗୁଟେ ଭାରତୀୟ, ଯେନ୍ ମାନେ ବି ଭାରତୀୟ ଏ, ଇ ସେଟ୍ ରେ ସବେ ପଲେଇ ଆସବେ। ତ ଇନେ ଦେଖୁନ୍, ତାଲିକା ପଦ୍ଧତିରେ କାଣା ଆଏସି, କିଛି ବି ଗୁଟେ ଜିନିଷଟେ ଆମେ ସେଟ୍ ଟେ ଲେଖନା, ତାର ଉପାଦାନ ଯଦି ଇଆଡ଼େ ସିଆଡ଼େ ଅଛେ ବେଲେ ବି ସେଟା ସେମ୍ ଏକା ନ। ଭାବି ନଉନ୍ A, B, C, ଇଟା ଗୁଟେ କେଁ ସେଟ୍ ଟେ ଅଛେ, ଇଟାକେ ଆମେ ଏନ୍ତା ବି ଲେଖି ପାରମା, B, A, C, ଇଟା ସବୁ ସମାନ କଥା ଏ। ଇଟାକେ ଏନ୍ତା ଲେଖି ପାରମା, C, A, B, ଇଟା ସବୁ ସମାନ କଥା ଏକା କହୁଛେ। ବଏଲେ ଇ ABC ଯାହା, BAC ତାହା, CAB ତାହା, ସମାନ କଥା, ଇ ସେଟ୍ ରେ ସବୁ ସମାନ। ଆଉ ଗୁଟେ ତାଲିକା ପଦ୍ଧତିରେ ଲେଖଲା ବେଲେ ଗୁଟେ ଜିନିଷଟେ କରସନ୍, ଯେନ୍ଟା କି ହଉଛେ ଦେଖୁନ୍ 1, 2, 3, 3, 2, ଏନ୍ତା ଲେଖା ହେଇଛେ। ବେଲେ ତାର ଅର୍ଥ ଇଟା କାଣା ହେବା? ଇଟା ମନେ ରଖବେ, ଇଟା ଖାଲି ଥରେ ନ ବ୍ୟବହାର ହେବା, ଉପାଦାନ ସଂଖ୍ୟା ଥରେ ଏକା ଆସବା ନ। ଯେନ୍ତା କି ଇନେ ଆମେ ଲେଖମା ବେଲେ 1 ତ ଥରେ ଅଛେ, ଇନେ ଦେଖୁନ୍ 2 ଦୁଇ ଥର ଅଛେ, ଇଟା ଥରେ, ଇଟା ଥରେ, କିନ୍ତୁ ସେଟ୍‌ରେ ଲେଖଲା ବେଲେ ଥରେ ନ ଆସବା। ଇନେ 3 ଦେଖୁନ୍ ଦୁଇ ଥର ଅଛେ, କିନ୍ତୁ ଲେଖଲା ବେଲେ ଥରେ ନ ଏକା ଆସବା। ତ ଇଟା ତାର ଅର୍ଥ 1, 2, 3 ଉପାଦାନ ହିସାବେ ଗୁଟେ ସେଟ୍‌ଟେ ଗଠନ ନେବା। ଇନେ 1, 2, 3, 3, 2, ଇଟାର ଅର୍ଥ ହଉଛେ ଇଟା। ବୁଝିପାରିଲେ? ଆର୍ ଇଟା ହଉଛେ ଆମର ସୂତ୍ର ପଦ୍ଧତିର ପହଲା ସୂତ୍ର, X such that X ଜଣେ ଭାରତୀୟ। ଏଥିରୁ ଆପଣମାନେ ବୁଝିପାରିଥିବେ। ତାଲିକା ପଦ୍ଧତିରୁ ସୂତ୍ର ପଦ୍ଧତି କନଭର୍ଟ କରବାର୍ ଲାଗି ଆମେ ଚାଲୁନ୍ ଏକ୍ସାମ୍ପଲ୍ସ ମାନେ ନେମା ଆଉର୍ ଇଟାକେ ଭଲସେ ବୁଝିମା। ଭାବିନୁନ୍ ପହଲା ଏ ସେଟ୍‌ଟେ ମୁଇଁ ଗଠନ କରନି, ଯେନ୍ଟା କି 1, 2, 3, 4 ଆଉ 5 ଅଛନ୍ ଉପାଦାନ ମାନେ। ଇଟା ଏ ସେଟ୍, ଇଟାକେ ତାଲିକା ପଦ୍ଧତିରେ ଲେଖାଗଲା। ଇଟାକେ ଆମେ ସୂତ୍ର ପଦ୍ଧତିରେ କେନ୍ତା ଲେଖମା? ସୂତ୍ର ପଦ୍ଧତିରେ ଲେଖମା ବେଲେ ପହଲା X such that X ଲେଖମା। ଆଉ ଇଟା କେଁ ସଂଖ୍ୟା ମାନେ? ଗଣନ ସଂଖ୍ୟା। X such that X ଏକ ଗଣନ ସଂଖ୍ୟା। ଆଉ ଇ ଗଣନ ସଂଖ୍ୟା କେତେ ଦୂର ତକ୍ ଯାଇଛନ୍? 5 ତକ୍ ଯାଇଛନ୍। ବେଲେ ଇନେ ଲେଖମି ମୁଇଁ X is less than 6। 6ରୁ ତ ସବୁ ଛୋଟ ଏ ଗଣନ ସଂଖ୍ୟା ମାନେ, 6ରୁ ଛୋଟ ଏ କି ନି? 5, 4, 3, 2, 1 ଏ, ବିଲକୁଲ ଏ। ଇଟାକେ ଆମେ ଏନ୍ତା ବି ସର୍ଟରେ ଟିକେ ଲେଖି ପାରମା, X is such that X ଏକ ଗଣନ ସଂଖ୍ୟା। ଗଣନ ସଂଖ୍ୟାକେ ଆମେ କାଣା ଲେଖସୁଁ? N, capital N ଲେଖସୁଁ। ଗଣନ ସଂଖ୍ୟା ମାନଙ୍କର ସେଟ୍‌କେ କାଣା ଲେଖସୁଁ? N ଲେଖସୁଁ। ଆର୍ X ଟା ବିଲଙ୍ଗସ୍ କରୁଛେ କାଣା? ଗଣନ ସଂଖ୍ୟା ମାନଙ୍କୁ। ତାପରେ ଆମେ ଲେଖି ପାରମା ଇଟାକେ X is less than 6। ଯାହା ବି X ଟା 6ରୁ ସବୁ ଛୋଟ ଏ, ଆର୍ X ବିଲଙ୍ଗସ୍ କରୁଛନ୍ କାହାର ନୁ? ଗଣନ ସଂଖ୍ୟା ମାନଙ୍କର ସେଟ୍‌ରୁ। ତାର ଅର୍ଥ ଇଟା କହୁଛେ, ଇଟାକେ ଆମେ ଏନ୍ତା ବି ଲେଖି ପାରମା। ଇଟାକେ ଚାହମା ବେଲେ ଆମେ ଆଉ ଗୁଟେ ପ୍ରକାର ହିସାବେ ଲେଖି ପାରମା, X is such that X belongs to N, ଆଉ ଗୁଟେ ଯଦି ମୁଇଁ କହେମି X is less than equal to 5। ଯେନ୍ ସିମ୍ବଲ୍ସ ମାନେ ଆମେ ଆଗଲି ପହଲା ଜାନନା, ଇନା କାମ ଦବା। ଲେସ୍ ଦେନ୍ ବେଲେ ଇତାର ନୁ ଛୋଟ, ଆର୍ ଲେସ୍ ଦେନ୍ ଇକ୍ୱାଲ୍ ଟୁ ବେଲେ ଇତାର ସହିତ ସମାନ ହେବା, ନାଇଁ ତ ଇତାର ନୁ ସବୁ ଛୋଟଟା। ତ X is less than equal to 5 ବେଲେ 5 ସହିତ ସମାନ ହେବା, 5 ବି ଆସବା ଇନେ, 5 ବି ଇନକ୍ଲୁଡ ହେବା, ଆର୍ 5ରୁ ଛୋଟଟା ଯାହା ବି ସଂଖ୍ୟା ରହିଗଲେ ସବୁ ଆସବେ, ଯେନ୍ତା କି 5 ବି ଆସଲା, ତାପରେ ତାର ନୁ ଛୋଟଟା 4, 3, 2, 1, ଇ ସବୁ ସଂଖ୍ୟା ବି ଇନେ ଆସିଯିବେ। ଆସୁନ୍ ଆମେ ସେଟ୍ B ଗୁଟେ ନେମା ଆଉ ଦେଖମା। ସେଟ୍ B ରେ ଉପାଦାନ ନେନି 7, 8, 9, 10 ଆଉ 11। ଇଟାକେ ଆମେ ସୂତ୍ର ପଦ୍ଧତିରେ କେନ୍ତା ଲେଖମା? ସେଟ୍ B ଦେମା। X such that X ଏକ ଗଣନ ସଂଖ୍ୟା। X such that X ଏକ ଗଣନ ସଂଖ୍ୟା। ଆଉ ଇଟା ଦେଖୁନ୍, ଇନେ ତ ସିରିୟଲି ନାଇନ ଯେ ଆମେ କହିଦେମା X less than ଏତ୍କି କି ଏନ୍ତା ବୋଲିକରି। ଇନେ କାଣା, କେତେ ଦୂର ତକ୍ ନେନ? 6 ତକ୍ ନେନ। ତ ଇନେ ଆମେ କାଣା କର୍ମା? 6 less than X is less than କେତେ ଦୂର ତକ୍ ଅଛେ? 11 ତକ୍ ଅଛେ ବୋଇଲେ ଆମେ ଇନେ ନେମା 12। ଇନେ କଥାଟା ବୁଝୁନ୍, ଯେନ୍ X ଟା, ତାହେଲେ ଯାହା ଉପାଦାନ ଅଛନ୍ ଇନେ, ଏଟାକେ X ଧରା ଯାଏସି। ତ X ଟା 6ରୁ ବଡ଼ ଏ। ଇନେ ଦେଖୁନ୍, 6ରୁ ବଡ଼ ଏ କି ନି X ଟା? ବୋଇଲେ 7, 8, 9, 10। ଆଉ X ଟା କିନ୍ତୁ 12ରୁ ଛୋଟ ଏ। X ଟା 6ରୁ ବଡ଼ ଏ, କିନ୍ତୁ 12ରୁ ଛୋଟ ଏ। 6ରୁ ବଡ଼ ବୋଇଲେ ଯାହା 7, 8, 9, 10, 11 ତକ୍ ପଲେଇ ଆସବେ, 12ରୁ ଛୋଟ ବୋଇଲେ 11 ତକ୍ ଏକା ଆସିଯିବେ। ତ ଆମେ ଏନ୍ତା ଲେଖମା, X is such that X ଏକ ଗଣନ ସଂଖ୍ୟା, 6 less than X less than 12। ଇଟାକେ ଆମେ ଚାହେମା ବୋଇଲେ ଏନ୍ତା ଲେଖି ପାରମା, ଯେନ୍ତା ଇଟା ଆମେ ଏନ୍ତା ମାନେ ଲେଖୁଥିନା ସୂତ୍ରରେ, ବୋଇଲେ ଇଟାକେ ବଡ଼ ଜାଗାରେ ଛୋଟ କରି ବି ଲେଖି ପାରମା। ଇଟା ଲେଖି ପାରମା, X is such that X belongs to N। ଇ 7, 8, 9, 10, 11 ଇଟା ବି ତ ଗଣନ ସଂଖ୍ୟାକେ ଏକା ବିଲଙ୍ଗସ୍ କରବା। ତ ଇଟାକେ ଆମେ ଏନ୍ତା ଲେଖି ପାରମା। ଆଉ ଇନେ ଯେତେବେଲେ ଲେଖମା 7 less than equal to X less than equal to 11, ଆମେ ଏନ୍ତା ବି ଲେଖି ପାରମା। ବେଲେ ଇନେ କାଣା, 7 less than equal to X ବେଲେ କାଣା, 7କେ ବି ଇନେ ଇନକ୍ଲୁଡ କରାଯିବା, 7 ସହିତ ବି X ଟା ସମାନ ଏ। ଆର୍ ଲେସ୍ ଦେନ୍ ଇକ୍ୱାଲ୍ ଟୁ 11 ବେଲେ କାଣା, ହେ 11 ସହିତ ବି ସମାନ ଏ। ବେଲେ ହେତିଲେ ସବକେ ଇନକ୍ଲୁଡ କରାଯିବା, 7କେ ବି ଆଉ 11କେ ବି, 7, 8, 9, 10, 11। ବଏଲେ 7 ସହିତ ସମାନ ଆର୍ 7ରୁ ବଡ଼। ଇନେ କାଣା ଅଛେ? 11 ସହିତ ସମାନ ଆର୍ 11ରୁ ଯାହା ଅଛନ୍ ସବୁ ଛୋଟ ଛୋଟଟା ଆସିଯିବେ। ସେଟ୍ C ଗୁଟେ ଆମେ ନେଇକରି ଦେଖୁଁ କାଣା ହଉଛେ। ସେଟ୍ C ନେ ନା -2, -1, 0, +1, +2। ଇଟା ଆପଣମାନେ ଦେଖିକରି ଜାନୁଥିବେ ଯେ ଇଟା କେନ୍ ସେଟ୍ ହେଇଥିବା, ପୂର୍ଣ୍ଣ ସଂଖ୍ୟାର ସେଟ୍‌ଟେ। ଇଟା ଆମେ ସେଟ୍ C ନେମା। ଇଟାକେ ଆମେ ସୂତ୍ର ପଦ୍ଧତିରେ ଲେଖମା ବେଲେ କେନ୍ତା ଲେଖମା? x such that x ଏକ ପୂର୍ଣ୍ଣ ସଂଖ୍ୟା। ଆଉ ଇଟାକେ ଆମେ ଲେଖମା -2 less than equal to x less than equal to +2, ଯେନ୍ତା କି 2 ଲେଖି ପାରମା। ବୁଝିପାରିଲେ କଥାଟା? x such that x ଏକ ପୂର୍ଣ୍ଣ ସଂଖ୍ୟା, ଇଟା ଯାହା ଅଛନ୍ ସବୁ କାଣା? ପୂର୍ଣ୍ଣ ସଂଖ୍ୟା ବାଲେ ବିଲଙ୍ଗସ୍ କରୁଛନ୍। ଆଉ -2 less than equal to x ବେଲେ -2 କେ ବି ଇନକ୍ଲୁଡ କର୍ମା, ଆର୍ x is less than equal to 2 ବେଲେ +2 କେ ବି ଇନକ୍ଲୁଡ କରାଯିବା, ଯେନ୍ଟା କି ଇନୁ ଏତ୍କି ଦୂର ତକ୍ ସବେ ପଲେଇ ଆସେ। ଇଟାକେ ଆମେ ଏନ୍ତା ବି ଲେଖି ପାରମା, x such that x belongs to, ଆମେ ପୂର୍ଣ୍ଣ ସଂଖ୍ୟାକେ କାଣା ଲେଖସୁଁ? Z ଲେଖସୁଁ। ଏଥିର୍ଲାଗି ମୁଇଁ ଆଘଲି ନେ କହିଦେଇଥିନି, n ଗଣନ ସଂଖ୍ୟା, n star ସମ୍ପ୍ରସାରିତ ସହାୟକ ସଂଖ୍ୟା, Z ପୂର୍ଣ୍ଣ ସଂଖ୍ୟା ଆର୍ Q ଟା ପରିମେୟ ସଂଖ୍ୟା। ଏଟା ତାର ସିମ୍ବଲ୍ସ ମାନେ ବା ଚିହ୍ନା ମାନେ। ତ ଏଟାକେ ଆମେ ଏନ୍ତା ଲେଖମା, ଏନ୍ତା ଲେଖି ପାରମା ଏଟାକେ -2 less than equal to x less than equal to +2। ଏଟାକେ ଆମେ ସର୍ଟରେ ଚାହେମା ବେଲେ ଏନ୍ତା ଲେଖି ପାରମା। ବୁଝିପାରିଲେ ଏଟା? ଆସୁନ୍ ଆମେ ଆଉ କିଛି ଏକ୍ଜାମ୍ପଲ୍ସ ମାନେ ନେମା। ଭାବି ନଉନ୍ ଆମେ M set ଲେଖନା 2, 4, 6, 8, 10 ତକ୍। ଏଟା ଆମେ M ସେଟ୍‌ରେ ଲେଖନା। ଏଟାକେ ସୂତ୍ର ପଦ୍ଧତିରେ କେନ୍ତା ଲେଖମା? ସୂତ୍ର ପଦ୍ଧତିରେ ଲେଖଲେ x such that x ଏକ, ଏଟା ସବୁ କାଁ ସଂଖ୍ୟା? ଯୁଗ୍ମ ଗଣନ ସଂଖ୍ୟା। ଆଉ ଏଟା କେତେ ଦୂର ତକ୍ ଅଛନ୍? x is less than 12। ଦେଖୁନ୍, ଇଟା ସବୁ ଯୁଗ୍ମ ଗଣନ ସଂଖ୍ୟା, ହେଥିର୍ଲାଗି x such that x ଏକ ଯୁଗ୍ମ ଗଣନ ସଂଖ୍ୟା ଆଉ x less than 12। ଇନେ x less than 11 କାଏଁ ଲେଖିନି? 11ଟା କାଣା ଯୁଗ୍ମ ସଂଖ୍ୟା ଏ କାଏଁ? ହେଥିର୍ଲାଗି ନି ଲେଖିନି। 12ଟା ଯୁଗ୍ମ ସଂଖ୍ୟା, ହେଥିର୍ଲାଗି 12ନୁ ସବୁ ଛୋଟ ଏ। ଇଟାକେ ଆମେ ଏନ୍ତା ବି ଲେଖି ପାରମା, x is such that x equal to 2n ଲେଖି ପାରମା। ଯେହେତୁ ଯୁଗ୍ମ ଗଣନ ସଂଖ୍ୟା ବେଲେ କାଣା 2 ଦ୍ୱାରା ବିଭାଜ୍ୟ ହେସି ସବୁ, 2n ଲେଖି ପାରମା। ଆର୍ n ଟା ବିଲଙ୍ଗସ୍ କରସି କାହାରନୁ? N ରୁ, କ୍ୟାପିଟାଲ N ରୁ। ଆଉ ଇଟାକେ ଆମେ କହି ପାରମା n is less than equal to 5। ଇଟା କାଣା ହେଲା? ଇ ଯେନ୍ ଆମେ n ଲେଖନା, ଇ n ଜାଗାରେ ଭାବି ନଉନ୍ ମୁଇଁ n ଜାଗାରେ 1 ରଖନି, 2 ଇଣ୍ଟୁ 1 କାଣା ହେଇଯିବା? 2। N ଜାଗାରେ ଯଦି ମୁଇଁ 2 ରଖତି, 2 ଇଣ୍ଟୁ 2 ହେଇଯିବା 4। N ଜାଗାରେ ହେନ୍ତା 3, 4, 5 ତକ୍ ମୁଇଁ ରଖିପାରମି କି ନି? ବିଲକୁଲ ରଖିପାରମି। N ଜାଗାରେ 1 ରଖନି ବେଲେ 2 ହେଇଯିବା, n ଜାଗାରେ 2 ରଖନେ 2 2 4 ହେଇଯିବା, n ଜାଗାରେ 3 ରଖନେ 2 3 6 ହେଇଯିବା, ସବୁ ହେନ୍ତା ହେଇଯିବା। ହେଥିଲାଗି ଇ n belongs କରୁଛେ ବଡ଼ N ରୁ, କ୍ୟାପିଟାଲ N ରୁ। ଇଟା ବି ସବୁ ଗଣନ ସଂଖ୍ୟା, ଆର୍ ଇଟା ବି ଗଣନ ସଂଖ୍ୟା ମାନଙ୍କର ସେଟ୍ କ୍ୟାପିଟାଲ N। R n is less than equal to 5 ବେଲେ କାଣା, 5 କେ ବି ଇନକ୍ଲୁଡ କରାଯିବା, ଆର୍ ଯାହା ଅଛନ୍ ତାର ତଲେ ଛୋଟ ଛୋଟଟା ହେ ସଂଖ୍ୟା କେ ବି, ଯେନ୍ତା କି 4, 3, 2, 1 କେ ବି ଇନକ୍ଲୁଡ କରାଯିବା। ତ ବୁଝିପାରିଲେ ଇଟା? x such that x equal to 2n, ଯେହେତୁ ଇଟା ସବୁ ଯୁଗ୍ମ ଗଣନ ସଂଖ୍ୟା ହେ, ଆର୍ ଇ n ଟା କାହାନୁ ବିଲଙ୍ଗସ୍ କରବା? କ୍ୟାପିଟାଲ N ରୁ, ଗଣନ ସଂଖ୍ୟା ମାନଙ୍କର ସେଟ୍, ଆର୍ n less than equal to 5। ଇଟାକେ ଆମେ ଏନ୍ତା ବି ଲେଖି ପାରଥିତା, x such that x equal to 2n, ଖାଲି ଟିକେ ନ ମଡିଫାଏ, ବିଲଙ୍ଗସ୍ ଟୁ N, ଆଉ n less than 6, ଆମେ ଏନ୍ତା ବି ଲେଖି ପାରମା। ବୋଇଲେ n ଟା 6 ରୁ ସବୁ ଛୋଟ ହେ, ଆର୍ n ଟା ଦେଖୁନି ନା 6 ରୁ ସବୁ ଛୋଟ ଛୋଟ ସଂଖ୍ୟା ଅଛନ୍, 5, 4, 3, 2, 1, ଏନ୍ତା ବି ଆମେ ଲେଖି ପାରମା। ଆସୁନ୍ ଇଟାକେ ଆଉ ଗୁଟେ ଏକ୍ଜାମ୍ପଲ୍ ସୁ ବୁଝମା। ଦେଖୁନ୍, ଭାବିନୁନ୍ P set ଟେ ନେନି, ଇନେ ରଖନି ମୁଇଁ 3, 6, 9, 12, 15। ଇଟାକେ ଡାଇରେକ୍ଟ ମୁଇଁ ଇ ଫର୍ମାଟରେ ଲେଖୁଛେଁ, ସୂତ୍ର ପଦ୍ଧତିରେ ଲେଖମା P set କେ। ତ ଦେଖୁନ୍, x such that x equal to, ଇଟା କାଣା? 3 ମାନଙ୍କର ସବୁ। ତ ଇନେ କାଣା ହେଇଯିବା? 3ର ସବୁ କାଣା? ଗୁଣିତକ ମାନେ, ତ 3n ହେଇଯିବା। ଆର୍ n ବିଲଙ୍ଗସ୍ ଟୁ କାଣା ହେବା? କ୍ୟାପିଟାଲ N। ଆଉ ଇଟାକେ ଆମେ ଲେଖିପାରମା n is less than equal to 5, ଏନ୍ତା ଆମେ ଲେଖିପାରମା। ଦେଖୁନ୍, ଇନେ n ଜାଗାରେ 1, 2, 3, 4, 5 ଆମେ ରଖିପାରମା। n ଜାଗାରେ 1 ରଖଲେ 3 ଇଣ୍ଟୁ 1, 3। n ଜାଗାରେ 2 ରଖଲେ 3 ଇଣ୍ଟୁ 2, 6। n ଜାଗାରେ 3 ରଖଲେ 3 ଇଣ୍ଟୁ 3, 9। n ଜାଗାରେ 4 ରଖଲେ 3 ଇଣ୍ଟୁ 4, 12। n ଜାଗାରେ 5 ରଖଲେ 3 ଇଣ୍ଟୁ 5, 15। ହଉଛେ କି ନାଇଁ ହେବା? ହଉଛେ। ବୋଲେ ଇ ଛୋଟ n ବି ବିଲଙ୍ଗସ୍ କରୁଛେ କାଣା? କ୍ୟାପିଟାଲ N ରୁ, ବୋଲେ ଗଣନ ସଂଖ୍ୟା ମାନଙ୍କର ସେଟ୍ ରୁ। ଆର୍ n is less than equal to 5 ବୋଲେ 5 କେ ବି ଇନକ୍ଲୁଡ କରାଯିବା, ଆର୍ 5 ରୁ ଛୋଟ ଯେନ୍ ସଂଖ୍ୟା ମାନେ ଅଛନ୍, ସେମାନକେ ବି ସବକେ ଇନକ୍ଲୁଡ କରାଯିବା। ତ ଏଇଟା ଥିଲା P set ଆଉ N set. ଆସୁନ୍ ଆମେ ଆଉ ଲାଷ୍ଟ ଦୁଇଟା ଉଦାହରଣ ନେମା। ଦେଖ, K set ରେ ଅଛେ 2, 4, 8, 16, 32, 64। ଇଟାକେ ଯଦି ଆମେ ସୂତ୍ର ପଦ୍ଧତିରେ ଲେଖବାର୍ ଲାଗି ଚେଷ୍ଟା କର୍ମା, ତ ଆମେ କାଣା ଲେଖମା? X such that x ଆଉ ଇନେ ବିଲଙ୍ଗସ୍ ଟୁ 2 ର ପାୱାର n। ଇନେ 2 ର ପାୱାର n କାଁଜେ ହେଲା ଦେଖବେ, ଯେହେତୁ ଇଟା ସବୁ 2 ର ପାୱାର ରେ ଏକା ଅଛେ, ହେଥିଲାଗି 2 ର ପାୱାର n। ଆଉ ଇନେ n ବିଲଙ୍ଗସ୍ ଟୁ କାଣା ହେବା? କ୍ୟାପିଟାଲ N। ଆଉ ଇ n ଟା କେତେ ଦୂର ତକ୍ ଯିବା? 1, 2, 3, 4, 5, 6। ତ ଇନେ n is less than equal to 6 ତକ୍ ଯିବା। ବୁଝିପାରିଲେ? 2 ର ପାୱାର n ବେଲେ କାଣା? n ଜାଗାରେ ଯଦି ମୁଇଁ 1 ରଖମି, ତ ଇନେ କାଣା ହେଇଯିବା? 2 ହେଇଯିବା। 2 ର ପାୱାର 2 ହେଇଗଲା। n ଜାଗାରେ 2 ରଖିଦେଲେ 2 ର ପାୱାର 4, ଇନେ 4 ହେଇଯିବା। 2 ର ପାୱାର ଯଦି ମୁଇଁ ଇନେ 3 ରଖନି ବେଲେ କାଣା ହେଇଯିବା? 8। 2 ର ପାୱାର ଯଦି ମୁଇଁ ଇନେ 4 ରଖିଦେନି ବେଲେ 16 ହେଇଯିବା। ତ ଏଟା 2 ର ପାୱାର ଗଲା। ଆର୍ n ବିଲଙ୍ଗସ୍ ଟୁ N, ଏଟା ତ ବୁଝିଥିବେ ଆପଣମାନେ। n less than equal to 6 ବେଲେ କାଣା? 6 ବି ଇନକ୍ଲୁଡ ହେବା, 6 ରୁ ଯାହା ବି ଛୋଟ ଛୋଟ ସଂଖ୍ୟା ଅଛନ୍ ସବେ ପଲେଇ ଆସବା। ବେଲେ ଇନେ n ଜାଗାରେ 1 ରଖବୁ, 2, 3, 4, 5, 6 ତକ୍ ଆପଣମାନେ ଇନେ ରଖିପାରବେ n ର ପାୱାର। ହେନ୍ତା L set କେ ଦେଖମା। L set କେ ଆପଣମାନେ ଧ୍ୟାନ ଦେବେ ବେଲେ ଇଟା ସବୁ କାଣା ବର୍ଗରେ ଅଛନ୍, ସ୍କୋୟାର, 16, 25, 36, ଇଟା ସବୁ ସ୍କୋୟାର ରେ ଅଛନ୍। ତ L set କେ ଆମେ ଯେତେବେଲେ ଲେଖମା ସୂତ୍ର ପଦ୍ଧତିରେ, x such that x equal to n square, ଯେହେତୁ ଇଟା ସବୁ ସ୍କୋୟାର ରେ ଅଛନ୍, ବର୍ଗର ଫର୍ମାଟ ରେ ଅଛନ୍, ତ n square, ଆର୍ n ବିଲଙ୍ଗସ୍ ଟୁ କାଣା? କ୍ୟାପିଟାଲ N। ଆଉ ଆମେ ଇଟା ଲେଖି ପାରମା, ଇଟା କେନ୍ ବର୍ଗରୁ ଆରମ୍ଭ ଅଛେ? 4 ବର୍ଗରୁ। ତ 4 less than equal to n, ଆଉ ଲେସ୍ ଦେନ୍ ଇକ୍ୱାଲ ଟୁ କେତେ ଦୂର ତକ୍ ଯାଇଛେ? 100, ବେଲେ 10 ର ବର୍ଗ ତକ୍ ଯାଇଛେ, ଲେସ୍ ଦେନ୍ ଇକ୍ୱାଲ ଟୁ 100, 10 ଆମେ ଲେଖିପାର। ବୁଝିପାରିଲେ? ଇଟା ସବୁ ବର୍ଗର ଫର୍ମାଟ ରେ ଅଛେ, ହେଥିଲାଗି x such that x equal to n square କଲା, ଯେହେତୁ ଇଟା ବର୍ଗରେ ଥିଲା। ଆର୍ n ବିଲଙ୍ଗସ୍ ଟୁ କାଣା କରବା? କ୍ୟାପିଟାଲ N। ଆର୍ 4 less than equal to n less than equal to 10 ବେଲେ 4 ବି ଇନକ୍ଲୁଡ ହେବା, 10 ବି ଇନକ୍ଲୁଡ ହେବା, ଆର୍ ଯାହା ମଝା ତିନି ଅଛନ୍ ସବେ ପଲେଇ ଆସବେ, ଯେନ୍ତା କି 4 ପରେ 5, 6, 7 ସବୁ ହେ n ଜାଗାରେ ଆମେ ଏକା ରଖବାର ଅଛି। n ଜାଗାରେ 1, 4 ରୁ ଆମେ ଆରମ୍ଭ, n ଜାଗାରେ 4 ରଖନା ବେଲେ କାଣା ହେବା? 16। n ଜାଗାରେ ଆମେ 5 ରଖନା ବେଲେ 25, n ଜାଗାରେ ଆମେ 6 ରଖନା ବେଲେ 36, n ଜାଗାରେ ଆମେ 7 ରଖନା ବେଲେ 49, n ଜାଗାରେ 8 ରଖଲେ 64, n ଜାଗାରେ 9 ରଖଲେ 81, n ଜାଗାରେ 10 ରଖଲେ 100 କେ ପଲେଇ ଯିବା। ତ ବୁଝିପାରିଲେ, n square କରବାର ଅଛେ, ଆର୍ n belongs to capital N, 4 less than equal to n less than equal to 10 ତକ୍ ରହେବା। ଆଶା କରୁଛେଁ ଯେ ଆପଣମାନେ ବୁଝିଥିବେ। ଆପଣମାନକେ ଯଦି ଆମର ବୁଝାବାର ପ୍ରଣାଳୀ ଭଲ୍ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲୁନ୍।